ଏ ବାଲୁଙ୍ଗା ବିଗାଡ଼େ ଧାନ। ଆରେ ନୂତନ ବେପାରୀ ବଣିଜ ବିଗାଡ଼େ, ବାଲୁଙ୍ଗା ବିଗାଡ଼େ। ଆରେ କ୍ରୋଧୀ ଅହଙ୍କାରୀ ସଭାକୁ ବିଗାଡ଼େ। ଓ! ଓ, ଓ! ହଁ, ହଁ, ହଁ। ହଁ, ହଁ। ଆରେ ତୁମେ ବିଗାଡ଼ କୀର୍ତ୍ତନ। ଏ ବାବୁରେ, ହଁ, ହଁ। ଶାସ୍ତ୍ର ଗୁଟେ ପଦ ଲେଖଲା ଏନ୍ତା ଗାହକ ବାହକ ମାନଙ୍କୁ ଦେଖିକିରି। ନୂତନ ବେପାରୀ ବଣିଜ ବିଗାଡ଼େ, ବାଲୁଙ୍ଗା ବିଗାଡ଼େ ଧାନ ବଏଲା। ଧାନ। ନୂଆ ନୂଆ ଯଦି ବଣିଜ କରିଥିବା ଯେ ଦେଖବୁ। ହଁ, ହଁ। ଆଲୁ ପାତଲ ଘଣ୍ଟା ଯଦି ବିକି ଯାଇଛେ। ହଁ। ସିଆଡ଼େ 40 ଟଙ୍କା ଚାଲୁଥିଲା, ଇଆଡ଼େ 25 ଟଙ୍କାକେ ଦେଇନେବା, ଘବରେଇ କରି ନୂଆ ଲୋକ କିନି ବେପାର କରୁଛେ। ହଁ। ଆର ଦିନେ ତାର ଖୁଡ଼ି ଗିନା ପାଲକେ। ହଁ, ଗହନା ଦେବା। ବାଲୁଙ୍ଗା ବିଗାଡ଼େ ଧାନ ବଏଲା। ଧାନ। ଧାନ ଥି ଯଦି ବାଲୁଙ୍ଗା ହେଇଗଲା ବଲେ, ହଁ, ହଁ। ଘାସ ହେଇଗଲା ବଲେ ଧାନ ଗଲା। ଗଲା। କ୍ରୋଧୀ ଅହଙ୍କାରୀ ସଭାକୁ ବିଗାଡ଼େ। ହଁ। ରାଗ ରଶ୍ମି ଲୋକ ଯଦି ସଭା ଥି ବସିଥିବେ, ଦେଖବୁ ପଦେ କଥା ତୁ ଟିରକୁମା। ମୁଇଁ ନାଇଁ କରେ ବଜା ବୋଲେ ଉଠିକିରି। ହଁ। ନରେନ୍ଦ୍ର ଯେନ୍ତା ବୋଲଛେ। ହଁ, ହଁ, ହଁ। କ୍ରୋଧୀ ଅହଙ୍କାରୀ ସଭାକୁ ବିଗାଡ଼େ, ତୁମେ ବିଗାଡ଼ କୀର୍ତ୍ତନ ବଏଲା। କୀର୍ତ୍ତନ। ତୁମେ ଭଲିଆ ଗାହକ ବାହକ, ତୁମର ଭଲିଆ ଗାହକ ବାହକ କୀର୍ତ୍ତନକେ ବରବାଦ କରି ନଉଛ। ହଁ। କଲଙ୍କ ଲଗେଇ ନଉଛ ତୁମେ। ପହେଲାନୁ ପୁରା ଦେଖୁଛି ବୋ। ହଁ। ତାର ଘିଟା ଘିଟି ଦେଖିତା। ତାର ଘିଟା ଘିଟି। ଦେଖିତା। ତାର ଘିଟା ଘିଟି ଦେଖିତା। ହଁ। ତାର ଘିଟା ଘିଟି ଦେଖିତା। ହେନା ନା କହିଲୁ ରେ ତାରା। ହଁ। ପଟା ତ ପଟା, ପାଣି ଛଟା, ଉପରୁ ପଡଲା ପଟାଟେ, ଏକଲା ଦୁକଲା ଭେଟି ଦେଲେ ରେ ଶତ୍ରୁଘ୍ନ କହିଦେଇଛି ମୁଇଁ। କଥାଟେ। ଛି, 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 କାଣା କେ? ସେଟା ଫେରି ଗୋଟେ ଗାହକ। ହଁ, ହଁ। ଇଟା ପରେ କୀର୍ତ୍ତିନିଆ। ହଁ। କେନାର କଲୁ ବୋ କୀର୍ତ୍ତିନିଆ? ହଁ। ଆଲୋଚନା କରୁଥିଲୁ ନାଇଁ? ହଁ। ମାର୍ଜାର ଯୁଦ୍ଧେ। ହଁ। ମାର୍ଜାର କାଲେ ବୋଲୁଥିଲା, ଆପଣ ମାନେ ସବେ ହେଟା ହସୁଥିଲୁ ଯେ ଦାଁତ ଦେଖାଉଛି ବୋଲୁଥିଲା। ହଁ। ମୁଇଁ ସେଟା କହୁଛି ଆଜ୍ଞା, ମୋର୍ ସାଙ୍ଗେ ଯେତେ ବୈଠକି ନାଚୁଛେ, ହଁ। ଖାଲି ପଦେ ପଦେ ଯଦି ମୋର୍ କଥା ଶିଖତୁ ବେଲେ, ହଁ। କେତେ କଥା ଶିଖତୁ ଭାଇ। ଆରେ ଶତ୍ରୁଘ୍ନ ଯେ କାଣା କରବା? ହଁ। ତୁଇ ଯେନ୍ ବେକାରିଆ କଥା ଯେନ୍ କହୁଛୁ, ହଁ, ହଁ। ହେ କଥାକେ ଯଦି କମ୍ କରିକି, ହଁ, ହଁ। ଇ କଥା ମାନେ ଯଦି ଶିଖତୁ ବେଲେ, ହଁ। ପୁରା ହେତା। ହଁ। ଦେଖ କେନ୍ତା ବୁଝାଇ ଯାଏ ପୁରା। ହଁ। ହଁ। ମାର୍ଜାର କାଲେ। କାଲେ। ମାର୍ଜାର ବେଲେ ବିଲେଇ ସେଟା ବେଲେ। ହଁ। କାଲେ ବଲ। ବିଲେଇ ପରେ ଆଜ୍ଞା ସେଟା ନରସିଂହ ଠାକୁର ହେଇଛନ୍। ହଁ। କିଏ କହିଲା ରେ ତୋତେ? ତୋତେ କିଏ କହିଲା? କିଏ କହିଲା? ଏଇ! ଏଇ! ଠିପି ବନ୍ଦ କର। ଏଇ! ମୁଣ୍ଡି କାମ ଦଉଛେ। ମୁଣ୍ଡି କାମ ନା ଦେବା। ବେଡ଼ା ଭାଜୁଛୁ ରେ। ଝୋଲ ନାଇଁ କରୁ। ପାନ୍ ଖୁରେ ରୁକି ନେ। ଦେ ଚାଖି ଦେଖ, ଦେ ଚାଖି ଦେଖ, ଦେ ଚାଖି ନେ, ଦେ ଚାଖି ନେ। ବେଡ଼ା। ମୁଷିକ ଦୈତ୍ୟକେ, ଆହା। କଥାଟା କାଣା ଜାଣିଛୁ? କାଣା? ନରସିଂହ ଠାକୁର ପରେ ବିଲେଇ ନେ। ହଁ। ହଁ, ହଁ, ହଁ। ହଁ। ତୋର କଣ୍ଠକେ ସଲଫେଇ ଥା। ହଏ ବୋ। ହଁ, ହଁ। ଇଟା ବୁଝେଇ ଦଉଛେଁ। ହଁ, ହଁ। ମାର୍ଜାର ବେଲେ, ହଁ। ବିଲେଇ ପରେ ନରସିଂହ ଠାକୁର ହଉଥିଲେ। ହଁ। ହେଲେ ଏଡ଼େ ମୁରୁଖ କେନ୍ ନରେନ୍ଦ୍ର ବୋଲୁଛେ। ହଁ। ଆର୍ ଗୁଟେ କଥା। ହଁ। ମା ବୁଆ ଯେନ ମନା କରୁଥିସନ୍, ହଁ। ସେଟା ଯଦି ବରାତେ ଯାଉଥିବ, ହଁ। ତୁଇ ଯଦି ମା ବୁଆ ମନା କଲେ, ହଁ, ହଁ। ନାଇଁ ଯିବୁ ବୋଲେ ସେ ଟୁକେଲକେ କିଏ ନାଇଁ ନେଇ ଯା ରେ ବୋଇଲା। ହଁ। ବିହା ହେଇ ଯାଉଛେ ବା। ତୋର ବାଗି ମୁରୁଖ ଆର୍ କେନ ଅଛନ୍ ରେ ଦୁନିଆ ଥୁ? ହଁ। ତୁଇ ହେନ୍ତା ଆନିଥିବୁ। ହଁ। ତୁଇ ହିଁ ଆନିଥିବୁ ଆଜ୍ଞା। ମାତା ପିତା କରିଛନ୍ତି ଶରୀର ପାଳନ। ପାଳନ। ଯାହାଙ୍କ ଦୟାରେ ରହିଅଛି ଏ ଜୀବନ। ଜୀବନ। ତାଙ୍କ ପାଦରେ ମୋର କୋଟିଏ ଜୁହାର। ଜୁହାର। ତାଙ୍କ ଋଣ ଶୁଝିବାକୁ ଶକତି କାହାର। ଶକତି କାହାର। ଇ ନରେନ୍ଦ୍ର ଟେକା ବୋଲୁଛେ ବଜ। ହଁ। ହଏ ବୋ, ଆରେ ମା ବୁଆ ତ ଠିକ କରିଛନ୍ ଯେ ପହଲା ସେଟା ବିହା ହେଲା ଆଜ୍ଞା। ହଁ। ଆରେ ମା ବୁଆ କେନ ମନା କରବେ ହେ ବରାତ ଯିବାର କେ? ହଁ। ସେମାନଙ୍କର ଔଷଧ ଆନନ୍ଦ ହେଇକରି ଆମେ ବିହା ହେଇଯାଉଛୁ। ହଁ, ହଁ, ହଁ। ଆର୍ ତୋର ବାଗି ଯଦି ଧରିକରି ପଲାବୁ ବୋଲେ ମୁଇଁ କାଁ କରମି ଭାଇ? ମତୁଆର ମାନେ ଇଟା ବରାତି ଯାଉଛନ୍ ବୋ। ତୋର ବାଗି ଯାଇକରି ଯଦି ଧରିକରି ପଲାଲୁ ବୋଲେ ଦେଖୁଛୁ ଉନି ଲାଇନ ଖମା ତୁ କେନ୍ତା ଖୁଟାନ୍। କଥା କମ କର୍ମା ଟିକେ। ହଁ, ବାବୁରେ। ହଁ, ହଁ, ଠିକ ବା ଆଜ୍ଞା। ତାଲ, ମାନ, ଶ୍ଲୋକ, ବାଦ୍ୟ ସବୁକେ ଦେବା। ସବୁକେ ଯାଇ ଦେବା, ସବୁକେ ମିଶିକିରି ବୋଲିଛି। ମତେ ହଁ, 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 ହଁ। ମତେ ବୋଇଲା ଶ୍ଲୋକ କାଇ ଯେ ବଜାଲୁ ବୋଇଲା। ହଁ, ହଁ। ଇହାଛିନି ଶୁନବୁ, ଇହାଛିନି ଶୁନବୁ ଶ୍ଲୋକ। କେତେଟା ବଜା? କାଣା? ହେଁ? କେନକେ ଆଲା ଘରକେ? ନାଇଁ ଯିବା। ମନ। ଇଟା ପରେ କୀର୍ତ୍ତନିଆ ଆଜ୍ଞା। ଦେଖ, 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 ଛି, ଛି। ହେଲା, ହେଲା। ବସିକିରି ଚାବୁଛେ। ଆରେ, ନରେନ୍ଦ୍ର ହେଇଥିଲେ। ଆରେ ନାଇଁ, ହେଥିଲାଗି କାଁ ବୋଲୁଛେ? କାଁ ବୋଲୁଛେ? ଆରେ କେଡ଼େ କେଡ଼େ କଥା ତୁଇ କହୁଛୁ, ଆରେ ପୋରବାନ୍ଧୁ। ଆରେ କେଡ଼େ କେଡ଼େ କଥା ତୁଇ କହୁଛୁ, ଆରେ ପୋରବାନ୍ଧୁ। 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 ହେନ୍ତା ହେଲା ସେ କଥା। ମତେ ବଏଲା, ହଁ। ଆରେ ମନୋରମା ଘରକେ କାହିଁ ଯାଉଛୁ ବଏଲା। କାଁ ହେଲା? ମନୋରମା ଘରକେ ମୁଇଁ ନାଇଁ ଯିବାର ଗୋ। ହଁ? ମନୋରମା ଘରକେ କିଏ ଯାଉଛି ଜାଣିଛ? ସେ ମୋର୍ ବାପା। ମୁରି ବାହାରଲ ଯାଏ। ମୁରି ବାହାର। ମନୋରମା କେ। ଇ ବେଚାର ଚଳନ ମୋହନ ଦେଇ ଶୁଣ। ତୁଇ ଯେତେବେଲେ କୀର୍ତ୍ତନ କରବୁ, ଆଜ୍ଞା ମାନେ ଦେଖୁଥିବ, ତୁଇ ଯେତେବେଲେ କୀର୍ତ୍ତନ କରବୁ, ମୁଇଁ ପୁରା ମୂଷା ଭିଜି ଗଲେ ଯେନ୍ତା ସଟପଟି ଥିସି କିନି ମୁଇଁ। ଉଠଲା ବୁଢ଼ା କୁଟଲା। ଆରେ ଦିନର ବେଲି ବସି କାଏଁ କାନ୍ଦୁଛ, ଆରେ ପୋରବାନ୍ଧୁ। କେଡ଼େ କେଡ଼େ କଥା ତୁଇ କହୁଛୁ, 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 ଆରେ ପୋରବାନ୍ଧୁ। ହେନ୍ତା ଜହ ଇଆଡ଼୍ ସିଆଡ଼୍ ହେଲେ ଭଲ୍ ଲାଗ୍ସି। ହଁ, ହଁ। ହଁ, ଥାବେ ବସିକରି ଥା, କାଁ କରି ହଉଛି ଏନ୍ତା? ହଁ। ହଁ, ହଁ। କ୍ୱାଲିଟି ଇଟା। ହଁ। ଇଆଡ଼େ ଯଦି ରହଡ଼ ପଡ଼ିକରି ଜଣେ କହୁଥିବା, ହଁ। ହଁ। ଆର ଫାଲେ ଯଦି ଉଡ଼ି କୁଦି ପକଉଥିବା ବେଲେ, ବସି କରି ଗଲ। ଜାନଲି ଯେ ମୁଇଁ କଲଜା କିଟା କଣଖର ହେଇକି ଜାଲି ହେଲାନ। ତୁଇ ବୁଲ୍ଲା ଯିବୁ, ହଁ। ମୁଇଁ ତତେ ଘା ଘା ଦେଖି ଯାଉଥିବି। ହଁ, ହଁ। ଏଠି ଯାଇକି ଯଦି ଆସୁ, ତାରପରେ ବିଷୟକେ ନେମା। ଆସୁ। ଯେ ଆମର ଭାଇ ଆଲୋଚନା କରୁଥିଲେ, ହସା ଲାଗ୍ସି ମୋ ଭାଇ ତୋର ଟପିକ୍ କେ। ତୁଇ ପ୍ରକୃତରେ ବହି ପଢ଼ସୁ କେନ୍ ସୁରେ ଯେ ଭଗବାନ ବୁଝବା। ଶୁଇଥିସୁ ଝୁମରୁଥିସୁ ଆର୍ ପଢ଼ସୁ କାଁ ଗୋ? ଅର୍ଦ୍ଧରାତ୍ରି ବେଲେ କେତେ ଆଜ୍ଞା? ରାତିର୍ 12 ବାଜବାକେ ଅଧା ରାତ ବୋଲସନ୍। ଯେ ରାତିର୍ 12 ବଜେକେ ସେନ ଯାଇକରି ଫାଲ୍ଗୁ ନଦୀ ତୀରେ ହେନ ଯାଇକରି ପୂଜା କରୁଥିଲେ ବୋ। ହଁ। ଆଜ୍ଞା ମାନେ ରାତିର୍ 12 ବଜେକେ ପୂଜା କରୁଛନ୍ କାଁ ପଚରା ତ। ଛି, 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 ଭବିଷ୍ୟତ ଛି, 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 ଛି। ଭବିଷ୍ୟତ ପୁରାଣ ଦେଖବୁ ବୋଧି। ହଁ, ହଁ। ଭକୁଆ ମଧ୍ୟାହ୍ନ ସମୟ ହେଇଥିଲା, ଶୁଣୁଥା ଟପିକ୍। ଶାସ୍ତ୍ର ପଢୁଛି ତ। ଓ। ତାରା, ବାଲିର। ବୁଝେଇଥିଲି, ବାଲିର ସ୍ତ୍ରୀ ବେଲେ ବୁଡୁଛେ, ନାଇଁ କହବ ବେଡ଼ା। ବେଡ଼ା ତୁଇ ଭାଜୁଛୁ ରେ। ଝୋଲ ନାଇଁ କରୁ ରେ। ଏତି ଶୟନେ ସପନେ ଆସୁଥିସୁ ମୋର ସବୁବେଲେ ରେ, ସବୁବେଲେ ରେ, ସବୁବେଲେ। ଏ ରାତି ଶୁଇଲା ବେଲେ, ଏ ରାତି ଶୁଇଲା ବେଲେ। ତାରା ଜହ ଇଆଡ଼େ ସିଆଡ଼େ ଭଲ୍ ନୁହେଁ ସେ। ହଁ। ହଁ, ଏଇ ଦେ। ଏତି ଶୟନେ ସପନେ ଆସୁଥିସୁ ମୋର ସବୁବେଲେ ରେ, ସବୁବେଲେ ରେ, ସବୁବେଲେ। ଏ ରାତି ଶୁଇଲା ବେଲେ, ଏ ରାତି ଶୁଇଲା ବେଲେ। ଆରେ ଚେତି ନାଇଁ ପାରୁଛେ, ଶୁଇ ନାଇଁ ପାରୁଛେ, ଏ ଝୁମୁରା ଯାଉଛେ ଭାଗି। ଆରେ ଚେତି ନାଇଁ ପାରୁଛେ, ଶୁଇ ନାଇଁ ପାରୁଛେ, ଝୁମୁରା ଯାଉଛେ ଭାଗି। ଏ ମୋର ମୋହନ ଭାବୁଥିସି ସବୁବେଲେ ତୁଇ ପାଖେ ଥିଲେ ରେ, ହେତୁ କଲେ ରେ, ସୁରତା କଲେ ହେ। ଏ ରାତି ଶୁଇଲା ବେଲେ, ଏ ରାତି ଶୁଇଲା ବେଲେ, ହା। ଏ ରାତି ଶୁଇଲା ବେଲେ, ଏ ରାତି ଶୁଇଲା ବେଲେ, ଏ ରାତି ଶୁଇଲା ବେଲେ, ଏ ରାତି ଶୁଇଲା ବେଲେ, ଏ ରାତି ଶୁଇଲା ବେଲେ। ଡବଲ ନା ରିପିଟ କରବୁ, ମଜା ନା ଥାଏ ବୋଲଛେ, ନୂଆ ନୂଆ ଗା। ଏ ତୁଇ ଶୟନେ ସପନେ ଆସୁଥିସ ଗୋ। ଶୟନେ ସପନେ ଆସୁଥିସ ମୋର ସବୁବେଲେ। ଶୟନେ ସପନେ ଆସୁଥିସ ସବୁବେଲେ। ଏ ତୁଇ ଶୟନେ ସପନେ ଆସୁଥିସ ମୋର ସବୁବେଲେ, ସବୁବେଲେ, ସବୁବେଲେ। ଏ ରାତି ହେ ଶୋଇଲା ବେଲେ, ରାତି ହେ ଶୋଇଲା ବେଲେ, ଏ ରାତି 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 ଶୋଇଲା ବେଲେ। ଆର୍ ଶୋଇ ନାଇଁ ପାରୁଛେ, ଚେତି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ଶୋଇ ନାଇଁ ପାରୁଛେ, ଚେତି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ଶୋଇ ନାଇଁ ପାରୁଛେ, ଚେତି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ଶୋଇ ନାଇଁ ପାରୁଛେ, ଚେତି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ମୋର ମୋହନ ଭାବୁଥିସି ସବୁବେଲେ ତୁଇ ପାଖେ ଥିଲେ ରେ, ହେତୁ କଲେ ରେ, ସୁରତା କଲେ। ଏ ରାତି ଶୋଇଲା ବେଲେ, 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 ଏ ରାତି ଶୋଇଲା ବେଲେ। ଆରେ କାଁ ବୋଲୁଛ? ଅଧା ରାତି ତୋର ମୋହନ ମୁରଲୀ ହେ କାନେ ମୋହର ବାଜି ଗଲେ। ଚମକି କରି ମୁଇଁ ନରଦି ଆସି କୁଞ୍ଜ ବନେ ତୁଇ ଥିଲା ରେ। କୁଞ୍ଜ ବନେ ତୁଇ ଥିଲେ ରେ କାହ୍ନୁ, କୁଞ୍ଜ ବନେ ତୁଇ ଥିଲେ। କୁଞ୍ଜ ବନେ ତୁଇ ଥିଲେ ରେ କାହ୍ନୁ, କୁଞ୍ଜ ବନେ ତୁଇ ଥିଲେ। ଅଧା ରାତି ତୋର ମୋହନ ମୁରଲୀ କାନେ ମୋହର ବାଜି ଗଲେ। ଚମକି କରି ମୁଇଁ ନରଦି ଆସି କୁଞ୍ଜ ବନେ ତୁଇ ଥିଲା ରେ କାହ୍ନୁ, କୁଞ୍ଜ ବନେ ତୁଇ ଥିଲା। କୁଞ୍ଜ ବନେ ତୁଇ ଥିଲେ ରେ କାହ୍ନୁ, କୁଞ୍ଜ ବନେ ତୁଇ ଥିଲେ। କୁଞ୍ଜ ବନେ ତୁଇ ଥିଲେ ରେ କାହ୍ନୁ, କୁଞ୍ଜ ବନେ ତୁଇ ଥିଲେ। ଶୋଇ ନାଇଁ ପାରୁଛେ, ଚେତି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ଶୋଇ ନାଇଁ ପାରୁଛେ, ଚେତି ନାଇଁ ପାରୁଛେ, ଝୁମୁରା ଯାଉଛେ ଭାଙ୍ଗି। ମୋହନ ଭାବୁଥିସି ସବୁବେଲେ ତୁଇ ପାଖେ ଥିଲେ ରେ, ହେତୁ କଲେ ରେ, ସୁରତା କଲେ। ଏ ରାତି ହେ ଶୋଇଲା ବେଲେ, ଏ ରାତି ହେ ଶୋଇଲା ବେଲେ, ଏ ରାତି ଶୋଇଲା ବେଲେ, ଏ ରାତି ଶୋଇଲା ବେଲେ, ଏ ରାତି ଶୋଇଲା ବେଲେ, ଏ ରାତି ଶୋଇଲା ବେଲେ। ଦେ, ଇହାନି ଗୋଟେ ଦେ। ଇହାଛିନି ଶୁନ୍ ବଲ ତାରାକେ। ହଁ, ହଁ। କେତେ ହୁଡ଼ବୁ ଯେ ହୁଡ଼ ନରେନ୍ଦ୍ର କେ। ହଁ। ଇଟା ତ ମହାନଦ୍ ଆଏ ବୋ। ହଁ, ହଁ। ସମୁଦ୍ର ଆଏ। ହଁ। ଆର୍ ତୁଇ ହଉଛୁ ଗୁଟେ ନଲିଆଟେ। ମଘା ପୂର୍ବାଦୁ ଯଦି ଭୁରାଟେ ମାରି ନେଲା ଆଜ୍ଞା। ହଁ। ମଘା ପୂର୍ବାଦୁ ଯଦି ଭୁରାଟେ ମାରି ନେଲା। ହଁ। ନଲିଆ ଇଟା ମହାନଦ୍ କେ ବୋଲୁଛେ। କାଁ ବୋଲୁଛେ? ଏ, ମତେ ଦେଖ ରେ, ମୁଇଁ କେତେ ଠିକା ଲାଗିଛେ ବୋଲେ। ଡଙ୍ଗା ଲାଗିଛେ, ଡଙ୍ଗା ଲାଗିଛେ ବୋଲେ। ଡଙ୍ଗା ଲାଗୁଛେ। ଏ। 1.5 ଲକ୍ଷ ଠିକା ଯାଉଥିଲା। ହଁ। 2 ଲାଖ ଠିକା ଯାଉଥିଲା। ଯାଉଥିଲା। ମହାନଦ୍ କେତେବେଲେ ଗର୍ବ ନାଇଁ। ଗର୍ବ ନାଇଁ କରେ। ପଛେ, ପଛେ। ହଁ, ହଁ। ଗୁଟେ ଗୁଟେ ପ୍ରହର ପୁରା ଛାଡ଼ି ନେମା। ହଁ। ଗ୍ରାହକ ମାନକୁ ବସେଇ ନେମା। ହଁ, ହଁ। ଶ୍ଲୋକ ଆରମ୍ଭ। ହଁ। Good, good. ଓ! ଆସୁ! ପିଲେ! ଓ! ଟୁଣା ତ କହିଥିଲା। ହଁ, ହଁ। ଆର୍ ମୋର୍ ଭାଇକେ ମୁଇଁ ଛାଡ଼ିଥିଲି। ଛାଡ଼ିଥିଲେ। କାଣା ଛାଡ଼ିଥିଲି? କାଣା? ନୃସିଂହ ତାଣ୍ଡବଟେ। ହଁ, ହଁ, ହଁ। ଘଣ୍ଟ ବାଦ୍ୟ ମୁଇଁ କହିଥିଲି। ହଁ। ସେ ଘଣ୍ଟ ବାଦ୍ୟକେ ହଁ। ପୁରା ବଜେଇକିରି ଆଜ୍ଞା ମାନକୁ ପହଲା ଶୁନାମା। ଆଚ୍ଛା, ଆଚ୍ଛା, ଆଚ୍ଛା। ପିଲେ! ଓ! କେନ୍ତା ଅଛେ? କେନ୍ତା ଅଛେ? ତାଣ୍ଡବଂ ଘଣ୍ଟନାଦଂ ନିନାଦଂ ପ୍ରକଟ ରଟରଟା। ରଟରଟା। ଘଣ୍ଟିକା ଘର୍ଘରିକା ଘୁଘୁତି ଘୁମୁରା। ଘୁମୁରା। କଟକିତା ଦୁଲୁଦୁଲା ବୋଲତା ମୃଦଙ୍ଗ। ବୋଲତା ମୃଦଙ୍ଗ। ବୋଲତା ମୃଦଙ୍ଗ। ବୋଲତା ମୃଦଙ୍ଗ। ବୋଲତା ମୃଦଙ୍ଗ। ବୋଲତା ମୃଦଙ୍ଗ। ଆସି ଯାਓ ଭାଇ। ଆସୁ। ତାରାର ବାକି ଇଆଡ଼କେ ଶିଖନକେ ଶିଖନକେ କେରେ ହଉଥିବୁ। ହଁ। ଆରେ, ଜାନିଥିବୁ ବୋଲେ ତ ଲଢ଼େଇ ହେବା। ଆରେ, ମଝି ମଝି। ମୁଇଁ ସତ୍ କଥା କହେସି। ହଁ, ହଁ। ପୁରା ସତ୍ କଥା କହେସି। ଆସୁ। କାଁ କରବ ମୋର୍ ସାଙ୍ଗେ ଯେ ଲଢ଼େଇ କରବ? ପହଲା ବାଇନା ଆସୁ। ସେ ଡିଷ୍ଟ୍ରିକ୍ଟ ପଲେଇ ଯାଇସି। ହଁ, ହଁ। ଘଣ୍ଟନାଦମ୍, ଘଣ୍ଟନାଦମ୍, ଘଣ୍ଟନାଦମ୍। ଘରଘରିକା, ଘରଘରିକା, ଘରଘରିକା। ଘୁଘୁତି ଘୁମୁରା। ଘୁଘୁତି ଘୁମୁରା, ଘୁଘୁତି ଘୁମୁରା, ଘୁଘୁତି ଘୁମୁରା। କଟକିତା ଦୁଲୁଦୁଲା, କଟକିତା ଦୁଲୁଦୁଲା, ଦୁଲୁଦୁଲା। ତା, ତା, ତା। ଓ। ଫେର୍ ଗୁଟେ ଶ୍ଲୋକ ଦେମା। ହଁ। ଆଜ୍ଞା, ନୃସିଂହ ତାଣ୍ଡବ ଜଲଦି ଭଲ ନାଇଁ ଜାନଲେ। ହଁ, ହଁ। ମୁଇଁ ଇହାଦେ ଗୁଟେ ଓଡ଼ିଶୀ ନୃତ୍ୟ ବାଦ୍ୟଟେ ବଜଉଛେ। ହଁ, ହଁ। ଶ୍ଲୋକ ବାଦ୍ୟ ସେଟା ଆଜ୍ଞା। ହଁ, ହଁ। ବୁଝଲ କି ନି? ହଁ। ମୋର୍ ଭାଇ ଯଦି ଜାନିଛନ୍ ବେଲେ, ହଁ, ହଁ। ଗୁଟେ ଆଠ ତାଲିରୁ ଶ୍ଲୋକ ବାଦ୍ୟଟେ। ହଁ, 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 ପାଇବା, ପାଇବା। ଆଠ ତାଲିରୁ। ହଁ, ହଁ। ଶ୍ଲୋକ। ଆସୁ। କାଁ ବୋଲବା? ବାୟତେ ମୃଦଙ୍ଗେ। ମୃଦଙ୍ଗେ, ବାୟତେ ମୃଦଙ୍ଗେ, ବାୟତେ ମୃଦଙ୍ଗେ, ବାୟତେ ମୃଦଙ୍ଗେ, ବାୟତେ ମୃଦଙ୍ଗେ, ବାୟତେ ମୃଦଙ୍ଗେ। ଥେଇ ଥେଇ ଗୌରାଙ୍ଗ ନାଚ ତରଙ୍ଗେ। ନାଚ ତରଙ୍ଗେ, ନାଚ ତରଙ୍ଗେ। ତା, ତା, ତା। ଏ ପିଲେ। ଓ। ଆର୍ ଗୁଟେ ବଜାମା। ହଁ, ହଁ। ହଏ ବୋ। ହଁ। ଆର୍ ଗୁଟେ ବଜାମା। କାଣା? କେନ୍ଟା ଜାନିଛୁ? କେନ୍ଟା? ତୁଇ ହେନ୍ତା ହେନ୍ତା ନା କହ। ମୁଇଁ କେତେଟା ପଚରେଇଛେଁ, ସୋର୍ କରୁଛୁ କି ନି? ହଁ, ହଁ, ହଁ। ବାହକ ମାନଙ୍କର କ୍ୱାଲିଟି ଜାନବେ କି ନି? ହଁ, ହଁ। କାଣା ବଜାମା? କାଣା? ଓଇ ତୁଇ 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 ତିଲାଂ ଝଟ ଝଟ ଝଟାନାଦ ସ୍ଫୁଟାନାମ। ସ୍ଫୁଟାନାମ। ରଡ଼ ରଡ଼ ନର ଡମ୍ବରୁ। ଡମ୍ବରୁ। ଝମ୍ ଝମ୍ ଝିମ୍ପିତ ଝମ୍ପା। ଝମ୍ପା। ଝମ୍ ଝମ୍ କାର ଘୋର। କାର ଘୋର। କାୟାଦ କାଲ କାଲ କିଲିତ କିଲ ଚକ୍ରସ୍ତାମ ନୃସିଂହ। ଚକ୍ରହସ୍ତା ନୃସିଂହମ୍। ଚକ୍ରହସ୍ତାମ ନୃସିଂହ। ଚକ୍ରହସ୍ତା ନୃସିଂହମ୍। ଚକ୍ରହସ୍ତାମ ନୃସିଂହ। ଚକ୍ରହସ୍ତା ନୃସିଂହମ୍। ଜାନିଛୁ ବୋଲେ ଦେଖ, ତିନଟା ଶ୍ଲୋକ ଏପାର ବଜାଲି। ହଁ, ହଁ। ଆରେ ଥର ନା ବଜାଇ ବୋଇଲୁ। ହଁ। ତୁଇ ତ ଗୁଟେ ନୁହେଁ ବଜାଉ। ଗୁଟେ ନାଇଁ। ମୁଇଁ ଆର ଥର ହେଲେ ଗୁରୁ ବନ୍ଦନାରେ ବଜେଇଥିଲି। ମୁଣ୍ଡି ଖରାପ। ତୁଇ ଜାନବୁ ବୋଲେ ଇହା ଯେ କି ନାଇଁ? ହଁ। ଛଅ ବଜା। ମୁଇଁ ତିନ ବଜେଇଛେଁ, ଜାନବୁ ବୋଲେ। ହଁ। ମୋର ପ୍ରଶ୍ନ ତୋତେ ଉଞ୍ଝାଟା କିଛି ନାଇଁ। ତୁଇ ଛଅଟା ବଜା। ମୁଇଁ ଜାନମି ବେଲେ। ଖାଲି ଗୁଟେ କହ। ଛଅ ଯାକ ହେଇଯାଉଛ। ବଗଡ଼ି ନଉଛ ବାହକ ମାନକୁ। ବାଲିଟି ମାନେ। ହଁ, ହେଟା, ହଁ, ଏନ୍ତା କଥା ମାନେ କହେବ। ଘରର କଥା ମାନେ। ଇଟା ନାଇଁ ଶୁନବ। ବଜା, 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 ବଜା। ତା, ତା, ତା। ନୃସିଂହମ୍, ନୃସିଂହମ୍, ଚକ୍ରହସ୍ତା ନୃସିଂହମ୍। ହଁ, ହଁ। ଯେନ୍ ବାହକ ଯଦି ଖୋଲ ବୁହିଛୁ ମନ୍ତ୍ର ନା ଜାନଲା ବେଲେ। ହଁ, ହଁ, ହଁ। ଶୁନ, ପ୍ରଥମରେ ମୃଦଙ୍ଗକୁ ହସ୍ତରେ ଧରିବ। ଧରିବ। ତୃତୀୟରେ ମୃଦଙ୍ଗକୁ ସ୍କନ୍ଧେ ପକାଇବ। ପକାଇବ। ତୃତୀୟରେ ବିଘ୍ନରାଜ ଚିତ୍ତରେ ସୁମରି। ସୁମରି। ଚତୁର୍ଥରେ ବଜାଇବ ଯୁଗ୍ମ ହସ୍ତ ଧରି। ଧରି। ପଞ୍ଚମରେ ପଞ୍ଚାତ୍ମା ସ୍ମରଣ କରିବ। କରିବ। ଷଷ୍ଠମରେ ଗୌର ହରି ବୋଲି ଜଣାଇବ। ଜଣାଇବ। ସପ୍ତମରେ ବଜାଇବ ସପ୍ତସ୍ୱର ଧରି। ଧରି। ଏ ନିୟମ ନ ଜାଣିଲେ ସଂକୀର୍ତ୍ତନେ ଯାଏ। ଯାଏ। ତାର ସମାନ ପାପୀ ତ୍ରିଭୁବନେ ନୁହେଁ। ଯେନ୍ ଲୋକଟା ଯଦି ଆଜ୍ଞା ଶ୍ଲୋକଟେ ନାଇଁ ଜାନି, ହଁ, ହଁ। ଇ ଖୋଲ କେନ୍ତା କରି ବୁଲିସୁଁ, କେନ୍ତା କରି ବାୟକ ହେଲୁ ଆଜ୍ଞା? ହଁ। ଆମେ ଯଦି ଇଟା ନାଇଁ ଜାନଲୁ ବେଲେ, ହଁ, ଲାଇ ଲଗାବାର କଥା ତାରା। ତୁଇ ହେନ ମତେ ଗୁଟେ ଯୁଡ଼େ ହେଲା ଖାଲି ପଚରା ତୁ, ମୃଦଙ୍ଗ ବାବ। ଆଜ୍ଞା ମାନେ ଶୁନତେ। ଛାଡ଼ି ଦେ ବିଷୟ ଜ୍ଞାନ ବୋଲଛେ ବାବୁ। ଆସো। ଆରେ ଶୁଣିବ ବିଦୁଷ ଜନ ଧୀରେ ଦେଇ ମନ। ଆରେ ଶୁଣିବ ବିଦୁଷ ଜନ ଧୀରେ ଦେଇ ମନ। ଆରେ ଛାଡ଼ିବା ବିଷୟ ଠାରୁ, ଆରେ କରିବି ବର୍ଣ୍ଣନା। ବିଷୟକେ ଟିକେ କେନ୍ ବାବୁ ରେ? ହଁ, ହଁ। ଆମର ଭାଇ କେନ୍ ବହି ପଢିଛନ୍ ଯେ ଭଗବାନ ବୁଝବା ତାର କଥା। ହଁ, ହଁ। ସବୁ ଉଲ୍ଟା ଉଲ୍ଟା ଯାଉଛେ। ଯାଉଛେ। କେତେ କରି ସଲଖାଇ ନଉଛେ ଶୁଣୁଥା। ହଁ, ହଁ। ଆରେ ଏଥୁ ଅନ୍ତେ ଯାହା ହେଲା, ଆରେ ଶୁଣ ଦେଇ ମୋହନ। ନମୋ ନାରାୟଣ ନାମ କୃଷ୍ଣ ଦାମୋଦର। ଏଥୁ ଅନ୍ତେ ଯାହା ହେଲା, ଶୁଣ ଦେଇ ମୋହନ। ନମୋ ନାରାୟଣ ନାମ କୃଷ୍ଣ ଦାମୋଦର। ଯେତେବେଳେ ମଧ୍ୟାହ୍ନ ସମୟ ଆସିଥିଲା, ହଁ, ହଁ। ସେଇ ସମୟରେ ଋଷି ସ୍ନାନ କରବାର ଲାଗି ଯାଇଛନ୍। ହଁ। ଏବଂ ହଁ, ହଁ। ସୁଶୀଳା ତାଙ୍କର ବ୍ରତର କଥା ପଚରାଇ ଯାଇଛେ ବାବୁରେ। ହଁ। ହଁ, ହଁ। ଏଇ ସମୟରେ କାଣା ହେଇଛେ? କାଣା ହେଇଛେ? ବ୍ରତ ଚିନ୍ତା କରିଛେ ମୁଇଁ କରମି ବୋଲିକିରି। ହଁ, ହଁ। ହଁ। ହଁ, ହଁ। ଯେତେବେଳେ ସେ ଜାଗାକେ ଋଷିଙ୍କର ପାଖ ଯାଇଛେ, ହଁ। ତାଙ୍କର ବାପା ଖାଇବାରଟା କିଛି କରି ଆଣି ନେଇଥିଲେ ଭାଇରେ। ହଁ। ସେ ଜାଗାରେ ଭୋଜନ କରିଛନ୍, ମଧ୍ୟାହ୍ନ ଭୋଜନ। ହଁ। ଋଷି କାଣା କରିଛନ୍? କାଣା କରିଛନ୍? ପତି ପହତି। ହଁ, ହଁ। ହଁ, ହଁ। ହଁ, ହଁ, ଦେଖ, ହେନ୍ତା କରି ନାଚି ଦେ ବୋଲଛେ। ହଁ, ହଁ। ଆରେ ପତି ପହତ୍ରୀ ବେନି ଜହନ ଆଶ୍ରମକୁ ଗଲେ। ନମୋ ନାରାୟଣ ନାମ କୃଷ୍ଣ ଦାମୋଦର। ନମୋ ନାରାୟଣ ନାମ କୃଷ୍ଣ ଦାମୋଦର। ହଁ, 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 ଦେବୁ ଯେ ମଧ୍ୟାହ୍ନ ଭୋଜନ ସରି ଯାଇଛେ। ହେଁ? ଋଷି ଏବଂ ସୁଶୀଳା ନିଜ ଆଶ୍ରମକୁ ପ୍ରବେଶ କଲେ। ହଁ, ହଁ। ଯେତେବେଳେ ଆଶ୍ରମକୁ ପ୍ରବେଶ କରିଛନ୍, ହଁ, ହଁ। ଆର୍ ଆଶ୍ରମର ସୌନ୍ଦର୍ଯ୍ୟ ଯେ ଦେଖିଣ ସୁଶୀଳା। ହଁ, ହଁ, ହଁ। ହଁ, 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 ହଁ। ହଁ, ଧନେଇ ନା ବାବୁ। ହଁ, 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 ହଁ। ହଁ, ହଁ। ଆରେ ଆଶ୍ରମର ସୌନ୍ଦର୍ଯ୍ୟ ଯେ ବଢ଼ିଲା। ନମୋ ନାରାୟଣ ନାମ କୃଷ୍ଣ ଦାମୋଦର। ଆଶ୍ରମ। ହଁ, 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 ହଁ। ଏକ, ଦୁଇ, ତିନି, ଚାରି, ଏକ, ଦୁଇ, ତିନି, ଚାରି। ଇ ତାରା କାଣା ଶିଖବା ତୁଇ? ଆରେ ଧନ ଧାନ୍ୟ ଗୋବତ୍ସା ଯେ ହେରା। ନମୋ ନାରାୟଣ ନାମ କୃଷ୍ଣ ଦାମୋଦର। ହଁ, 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 ହଁ। ହଁ, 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 ହଁ। ହଁ, ହଁ, ହଁ। ହଁ, ହଁ। ଆରେ, ନା ଦେଖି। ହଁ, ତାକେ ଦେଖା, ତାକେ। ଆରେ ଏହା ଦେଖେ ମୁନିବର। ହଁ, ହଁ, ହଁ। ହଁ, ହଁ, ହଁ। ହଁ, ହଁ, ହଁ। ହଁ, ହଁ। ହଁ, ହଁ। କେନ୍ତା କରସି? ହଁ, ହଁ, ହଁ। ହଁ, ହଁ, ହଁ। କେନ୍ତା ହେସି କହ ତ? ହଁ, ହଁ, ହଁ। ଆରେ ଏହା ଦେଖେ ରସିବର, ଆରେ ହେଲେ ଚମତ୍କାର। जाल बिछेगा, पक्षी उड़ेगा बोलने बाबू। बढ़िया, बढ़िया। बढ़िया। ଆରେ ଏହା ଦେଖେ। ନାରାୟଣ ନାମ କୃଷ୍ଣ ଦାମୋଦର। ଯେତେବେଳେ ସୁଶୀଳା ହଁ, ହଁ। ତାଙ୍କ ଆଶ୍ରମକୁ ପ୍ରବେଶ କଲେ, ହଁ। ସେଇ ସମୟରେ ବାବୁରେ, ହଁ, ହଁ। ଆଶ୍ରମର ସୌନ୍ଦର୍ଯ୍ୟ ବଢ଼ି ଯାଇଛେ। ହଁ, ହଁ। ଆଶ୍ରମରେ ଧନ, ଜନ, ଗୋପଲକ୍ଷ୍ମୀ ସବୁ ପରିପୂର୍ଣ୍ଣ ହେଇଯାଇଛେ। ହଁ, ହଁ। ଏହିପରି ଭାବରେ ଅନେକ ଦିନ ବିତି ଯାଇଛେ। ହଁ। ବିତି ଗଲା ପରେ ହଁ, ହଁ। ହଁ, ହଁ। ସୁଶୀଳା କାଣା କରିଛନ୍? କାଣା? ସେ ଆଶ୍ରମରେ ହଁ, ହଁ। ପୂଜା କରୁଛନ୍। ହଁ। ଏ ମନ ଲାଖିଛି ରେ, ଲାଖିଛି ରେ, ଲାଖିଛି। ବ୍ରତରେ ଲାଗିଛି ମନ। ହେ ମନ ଲାଗିଛି ରେ, ଲାଗିଛି ରେ, ଲାଗିଛି। ବ୍ରତରେ ଲାଗିଛି ମନ। ହେ ମନ ଲାଗିଛି ରେ, ଲାଗିଛି ରେ, ଲାଗିଛି। ବ୍ରତରେ ଲାଗିଛି ମନ। ବ୍ରତରେ ମନ ଲାଗିଛେ। ହଁ, ହଁ। ଆରେ ବିଷ୍ଣୁ ଭଗବାନ ମନରେ ସ୍ମରିଣ, ମନରେ ସ୍ମରିଣ। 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 ବାନ୍ଧିଲେ ଡୋର ପୁଣ ସୁତରେ, ବାନ୍ଧିଲେ ବ୍ରତ ଡୋର। ହେ ମନ ଲାଗିଛି ରେ, ଲାଗିଛି ରେ, ଲାଗିଛି। ବ୍ରତରେ ଲାଗିଛି ମନ। ହେ ମନ ଲାଗିଛି ରେ, ଲାଗିଛି ରେ, ଲାଗିଛି। ବ୍ରତରେ ଲାଗିଛି ମନ। ଯେନ୍ 14ଟା ଗଣ୍ଠି ଦେଇକିରି ଯେନ୍ ବ୍ରତ ବାନ୍ଧିଥିଲେ, ହଁ, ହଁ। ସେ ବ୍ରତଟା ଗୋଟେ ସର୍ପ ଆକାରରେ ହେଇଥିଲା ବାବୁରେ। ହଁ, ହଁ। ହଁ। ଏହିପରି ଭାବରେ ଅନେକ ଦିନ ବିତି ଯାଇଛେ। ହଁ, ହଁ। ଦିନେ କୌଣ୍ଡିନ୍ୟ କାଣେ କରିଛନ୍, ସ୍ନାନ କରିକି ଆସିକିରି। ହଁ, ହଁ। ହଁ, ହଁ। ହଁ, ହଁ। ଯେ ଯେତେବେଳେ ସ୍ନାନ କରି ଆସୁଛନ୍, ହଁ। ସୁଶୀଳାଙ୍କର, ହଁ, ହଁ। ହଁ, ହଁ। ବାଁ ହାତରେ ଗୋଟେ ବ୍ରତ ଅଛେ। ଅଛେ। ସେନୁ କହିଲେ, "ଏଇ ବ୍ରତଟା ତୁମେ କେନୁ ପାଇଲ?" ହଁ, ହଁ। ଯେ ମୁଇଁ ଅନନ୍ତ ଭଗବାନଙ୍କର ପୂଜା କରୁଛେଁ ବୋଇଲେ। ହଁ, ହଁ। ହଁ, ହଁ। ହଁ, ହଁ। ସେ ଜାଗାରେ କୌଣ୍ଡିନ୍ୟ ବାବୁ ରାଗରେ ଜର୍ଜରିତ ହେଇଯାଇଛନ୍। ହଁ, ହଁ। ଆର୍ ବ୍ରତକେ ଛିଡ଼େଇ ନେଇକରି ଜୁଇରେ ପକେଇ ନେଇଛନ୍। ହଁ, ହଁ। ସେଇଟା କାଁ କଲେ ସୁଶୀଳା ବାବୁରେ? ହଁ, ହଁ। ସେ ବ୍ରତକେ ଫେର ସେନୁ କାଢ଼ି ଆନିଛେ। ହଁ। ଦୁଧରେ ପକେଇ ଦେଇକରି ସେଟା କିଛି ବଞ୍ଚିଥିଲା ଯେ ସେଟାକେ ରଖିଛେ। ହଁ, ହଁ। ହଁ, ହଁ। ଯେହେତୁ ବ୍ରତର ଅପମାନ କଲା, ହଁ, ହଁ।